ନାଗର ବର ମୋର ଗଲା ଡହର। ମନରେ ରଇଖିଆ। ଦେଖ ତ, କେନ୍ତା ହେଇଯାଉଛେ ଯେ। ତୋତେ ଦେଖିଦେଲେ ମୋର୍ ଛିରପଟ ଟାନି ହେଇଯାଏ। ହେବା ନାଇଁ ହେନ୍ତା। ଦେଖୁଛ ଗୋ। ହସି ଦେଖ ତମକେ। ଆଗେ। ମାମୁ ଗୋ, ଇ ମୋ ନାଗର ବର ମୋର ଗଲା ରହର। ବୟସ ମାতুଲା ଯେ 17। ତମକୁ ଦେଖିକିରି ହେ ବିଚରା କେନ୍ତା ଲାଜେ ହଉଛେ ଦେଖ ତ। ହେଟା ମୋର୍ ମା ବୋଲିକିରି ହେନ୍ତା ହଉଛେ ଗୋ ମାମୁ। ଇ ମୋର୍ ମନ୍ଦିର କହର, ମୋର୍ ବାତ ତୋର। ଇ ମୋର୍ ମନ୍ଦିର କହର, ମୋର୍ ବାତ ତୋର। ଏ ବୟସ ମାতুଲା ଯେ 17। ଇ ମୋର୍ ନାଗର ବର ମୋର ଗଲା ଲୋହାର। ଏ ବୟସ ମାতুଲା ଯେ 17। ଆର୍ ମୁଇଁ ସେ ଲଭର କସି ଗୋ, ଇଶାରାଥି ଯିବ ଫସି। ମୁଇଁ ସେ ଲଭର କସି ମାମୁ, ଇଶାରାଥି ଯିବ ଫସି। ବିନା ମୁଇଁ ସେ ମରି ଟଗର। ଇ ମୋର୍ ନାଗର ବର ମୋର ଗଲା ଲୋହାର। ଇ ମୋର୍ ନାଗର ବର ମୋର ଗଲା ଲୋହାର। ବୟସ ମାতুଲା ଯେ 17। ଇ ମୋର୍ ମନ୍ଦିର କହର ମୋର ବାତ ପତର। କେଲେ ନା ଦେଲେ ଶିଶୁ କୁମାର। ଇ ମୋର୍ ଗଲା ଲୋହାର ମୋର୍ ନାଗର ବର। ବୟସ ମାতুଲା ଯେ 17। ସତେ କେ? ଶୁଣୁଛେଁ, ଶୁଣୁଛେଁ, ଶୁଣୁଛେଁ। ଏ ଦେଖୁଛ, ମା କୋ, କଣ ହେସିଗା? ତତେ ବାତ ବୁତା ହେଲାନ କା ବୋଲୁଛେଁ। କୁକୁର ବେମାର ହେଲାନ ରେ। କେ ଭୁକ ମାମୁ? ଇଟା ହେଲାନ ବରଷ 3-4। ହଏ, ତତେ ଲାଜ ନାଇଁ ରଇଖିଆ। ଖାଲି ଗୁଡ଼ ଟେକା ଟିକେ, ଗୁଡ଼ ଟେକା ଟିକେ। ତତେ ଲାଜ ନାଇଁ ରଇଖିଆ। ଏ, ପୁନି ପତ୍ର ପାଞ୍ଚ ଦଉଲେ ବାଲା ଖରା। ମାତା ବାବା ସାଥେ ଗାଁ ବାଡ଼ିନୁ। ଏ, ବାବା, ବାବା, ସାତ ବିଦ୍ୟା ବାଡ଼ି ନନି ଗୋ। ଏଟା ପଡ଼ିଛେ ଧରା। ତତେ ଲାଜ ନାଇଁ ରଇଖିଆ, କାଁ ଜମ୍ ଧରା ପଡ଼ତା ନା ଗୋ? କାଁ ହେଲା କେ ବୋଲସି? ହଏ, ତାର ତ କାମ ସେ ନିଜେ କରବା, ନା ରେ ନନି। ହେ ମାମୁ ଗୋ, ଆର୍ କାଁ ହେଇଛେ ଜାନିଛ କାଁ ଗୋ ପିଲା? କାଁ ହେଇଛେ? କିଏ ଆସଲା ବେଲୁ ଗୋ ମାମୁ, ମତେ ଇ ପିଲା ରଖି ବସି ନାଇଁ ଦେବାର୍ କେ। ଯେତେବେଲେ ହେଲେ ଦେଖିଲେ ମତେ ମା ଗୋ ହସି ଦଉଛନ୍। ତାର ମେଛା ଦେଖୁଛୁ କି ନି ରେ ମା? ହଏ ଗୋ ମାମୁ। ଆର୍ କେନ୍ତା ଜାନିଛ କାଁ? କାଣା ଗୋ? ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ହେ ମେଛା ବାଲା ନ ରେ ମା। ହେ ତାର ତ ମେଛା କୁଚି ହେବା ବୋଲି ମତେ ଲାଜ ଲାଗ୍ସି ଗୋ ମାମୁ। ହେ ମେଛା କୁଚି କୁଚି ହଉଥିଲେ ହା ଲାଗୁଥିବା। ତତେ ଲାଜ ନାଇଁ ରେ ଇଖିଆ। ମାମୁ ଗୋ, ହେନ୍ତା ନାଇଁ ସେ। ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ଆର୍ ଚାନ୍ଦିନୀ ରାତି ମୋର୍ ମନ ଆକାଶେ ତରା କରେ ଝିଲମିଲ। ହେ ଲାଜ କରି ମୁଇଁ ଗୁଲାପ ରାନୀ ହସୁଥିସି ଖିଲ ଖିଲ। ଆର୍ ମତେ ଦେଖି କରି କଲା ଭମର ମନ ଝିଲମିଲ। ଆର୍ ତୁମ ଯେତେ ପିଲା ଜାତି ଗୋ, ସବେ ତ ପରଜାପତି। ତୁମ ଯେତେ ପିଲା ଜାତି ମା, ସବେ ତ ପରଜାପତି। ହେ ମତେ, ହେ ମତେ, ହେ ମତେ ଝିଆ ଧରା ନାଇଁ କର। ଇ ମୋ ନାଗର ବରାବର ଗଲା ନ ଭାର। ଇ ମୋ ନାଗର ବରାବର ଗଲା ନ ଭାର। ବୟସ ବସୁନାତେ 17। ମୋର ମଲି କହରା ବରବାଦ ତର, କେରେ ନା ଦେଲେ କି ସୁକୁମାର। ଇ ମୋ ନାଗର ବରାବର ଗଲା ନ ଭାର, ବୟସ ବସୁନାତେ 17। ହେ ମାମୁ ଗୋ, ଆର୍ କାଁ ଜାନଛ କାଁ ଗୋ ପିଲା? ଇ ପିଲା ଡେଲି ଆସିକି ମତେ ଚିଠି ଲେଖୁଥିସନ୍। ହଁ କା? ମାମୁ ଗୋ, କେନ୍ତା ଜାନଛ କାଁ? ଆର୍ କିଏ ଦେସି ମତେ ପିରତିର୍ ଚିଠି, କିଏ ଆଏସି ମା ଭେଟି। ଆର୍ ଝର ଝର ଝରେ ଝରନାର୍ ପାନି ଦିସି ଦେଇ ଯାଏସି। ମୁଇଁ କାହାର ହେମି ଭାବି ନାଇଁ ପାରୁଛେଁ, ଭାବୁଛେଁ ଏକେଲା ବସି। ଆର୍ କୁହୁ କୁହୁ ଡାକେ କୁଇଲି ରାନୀ, କରୁଛେ ମୋର୍ ଛାତି। ଆର୍ ଯାହାର କପାଲେ ମୁଇଁ ଥିମି ଗୋ, ତାର୍ ଏକା ମୁଇଁ ହେମି। ଯାହାର କପାଲେ ମୁଇଁ ଥିମି ମା, ତାର୍ ଏକା ମୁଇଁ ହେମି। ମତେ, ମତେ, ମତେ ଝିଆ ଧରା ନାଇଁ କର। ଇ ମୋର୍ ନାଗର ବରାବର ଗଲା ନ ଭାର। ଇ ମୋର୍ ନାଗର ବରାବର ଗଲା ନ ଭାର। ଇ ମୋର୍ ମଲି କହରା ବରବାଦ ତର, କେଲେ ନା ଦେଲେ କି ସୁକୁମାର। ଇ ମୋର୍ ନାଗର ବରାବର ଗଲା ନ ଭାର, ବୟସ ବସୁନାତେ 17। ହେ ମାମୁ ଗୋ, ମୋର୍ ନା ହେଲା କିନେ ଗୋ ପିଲା? ଓଏ। ନାଇଁ ହେଲା ବଇନି। ମା, କେନ୍ ଯେ କଲେ ନାଇଁ ଛାଡ଼ବା? ଏ ମା, ତମେ କାର୍ ସାପେ ପାଇକରି କେନ୍ ଜନମ ନେଇଛ ଯେ ହେଟା ଟିକେ ଦରକାର ମତେ। ମା, ମୁଇଁ କେନ୍ ଜନମ ନେଲି? ହଁ। ମୁଇଁ ନାରୀ ଜନମ ନେଇଛେଁ। ଆର୍ କେନ୍ ଜନମ ନେତି? ହେଟା ତ ମତେ ଦରକାର ଟିକେ ବୋଲଛେ। ତତେ ଲାଜ ନାଇଁ ରେ ରବଇଖିଆ। ହଁ, ହଁ। ମାମୁ ଗୋ। କାଁ ଜାନଛ କାଁ? ଦିନେ ମତେ ରାଧା ଦେବୀ ଶାପ୍ୟ ଦେଇଥିଲେ। ରାଧା ଦେବୀ। କେନ୍ତା କରି ଶାପ୍ୟ ଦେଲେ, କାହିଁ ଲାଗି ଶାପ୍ୟ ଦେଲେ କହ ତ ଗୋ ପିଲା? ଏ ମା, କାହିଁ ଲାଗି ଶାପ୍ୟ ଦେଲେ? ତମକୁ ବୁଝେଇକିରି କହି ଦଉଛେଁ। ମାମୁ ଗୋ, ହଁ, ବୋଲେ। ଆର୍ କାଁ ଜାନଛ କାଁ? କାଁ ହେଇଛେ? ଗୁଟେ କଥା ହେଇଛେ। କାଣା ଗୋ? ସବୁବେଲେ ଖାଲି ମତେ ନା ପଚରାଉଥିସ, ସବୁବେଲେ ମତେ ନା ପଚରାଉଥିସ, ନା କହୁଥିସ ଗୋ ମାମୁ। ହଁ। ହେଥିର୍ ଲାଗି ଗୋ ପିଲା ମତେ ବଡ଼ା ଲାଜ ଲାଗ୍ସି। କାଣା ଲାଜ ହଉଛେ? ମୋର୍ ମନ୍ ଟିକେ ଦୁଃଖ ହେଲା ଗୋ ମାମୁ। ହେ, ହେ ମାମୁଁ ଗୋ, ହେନ୍ତା ହେଲେ ମନ୍ ଦେଇକରି ଶୁନ, ମୁଇଁ କାହାର ସାପ୍ୟ ପାଇକରି ମୁଇଁ କାଣା ହେଇଥିଲି ଯେ ତମକୁ ବୁଝେଇକରି କହିଦେମି ଗୋ ମାମୁଁ। ମତେ ମା ବୋଲସି ଗୋ, କାଁରେ ହେନ୍ତା ହେସୁ? ମୋର୍ ସନ୍ତୋଷ ନାଇଁ ନ ରେ ମା। ହେ ମାମୁଁ ଗୋ। ସତେ କେଁ? ହେଲେ କେନ୍ତା ଜାନଛ କେଁ? ଏ ମା, କାଁ ହେଇଛେ? ଆରେ କେତେ ପଚାରୁଛ ନାମ ମୋହର, ଆରେ କେତେ ପଚାରୁଛ ନାମ ମୋହର ଗୋ। ଏକ ନମ୍ବର। ଏ ମାମୁଁ ଶୁଣ ଏଥର। ଆହା, ଖାଡ଼ି ଡାଙ୍ଗରି କରିଦେବ। ଆରେ କୁଟିଲା ବଳି ନନାଟା ମୋର, ଆରେ କୁଟିଲା ବଳି ନନାଟା ମୋର ଗୋ। ଆଚ୍ଛା। ଏ ମାମୁଁ ଶୁଣ ଏଥର। ହୟ, ହୟ। ଏ ମାମୁଁ ଶୁଣ ଏଥର। ଓହୋ! ସତେ ଗୋ ମାମୁଁ, କେତେ ପଚାରୁଛ ନାମ ମୋହର, କେତେ ପଚାରୁଛ ନାମ ମୋହର ଗୋ। ହେ ମାମୁଁ ଶୁଣ ଏଥର, ହେ ମାମୁଁ ଶୁଣ ଏଥର। ଆର୍ କୁଟିଲା ବଳି ନନାଟା ମୋର, ହେ କୁଟିଲା ବଳି ନନାଟା ମୋର ଗୋ। ମାମୁଁ ଶୁଣ ଏଥର, ହେ ମାମୁଁ ଶୁଣ ଏଥର। ଆଚ୍ଛା। ଜନ୍ମ ମୋର ନାମଟି ବିରଜା ଗୋ, ନାମଟି ବିରଜା। ପୂର୍ବ ଜନ୍ମ ମୋର ନାମଟି ବିରଜା ଗୋ, ନାମଟି ବିରଜା। ଆ ରହିଥିଲି ମୁଇଁ ବୈକୁଣ୍ଠପୁର, ଆ ରହିଥିଲି ମୁଇଁ ବୈକୁଣ୍ଠପୁର ଗୋ। ହେ ମାମୁଁ ଶୁଣ ଏଥର, ହେ ମାମୁଁ ଶୁଣ ଏଥର। ଆ କୁଟିଲା ବଳି ନନାଟା ମୋର, କୁଟିଲା ବଳି ନନାଟା ମୋର ଗୋ। ହେ ମାମୁଁ ଶୁଣ ଏଥର, ହେ ମାମୁଁ ଶୁଣ ଏଥର। ହଁ ମାମୁଁ ଗୋ, ପୂର୍ବ ଜନ୍ମେ ମୋର୍ ନାଁ କାଣା ହେଇଥିଲା କହ ତ? କାଣା ହେଇଛେ? ମୁଁ ବିରଜା ଗୋ ମାମୁଁ। ବିରଜା? ହଏ। ହେ ପ୍ରଭୁ, ଜୁହାର ମା। ସେଇ ବୈକୁଣ୍ଠପୁରରେ ମୁଇଁ ରହୁଥିଲି ଗୋ ପିଲା। ହଁ, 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 ହଁ। ହେଲେ କାଁ ଜାନଛ କେଁ? କାଁ ହେଇଛେ? ଦିନେ କୃଷ୍ଣର ସାଙ୍ଗେ ମୁଇଁ ପ୍ରୀତି କଲି ବା ତାଙ୍କର ସାଙ୍ଗେ ରମଣ କଲି। ଆଚ୍ଛା। ଇ ସମୟରେ ମତେ ରାଧା ଦେଖି କେନ୍ତା କଲେ ଜାନଛ ଗୋ ମାମୁଁ? ଦେଖିଦେଲେ? ହଏ। ହଁ। ସେନୁ ଶାପ୍ୟ ଦେଇଥିଲେ ଗୋ ମାମୁଁ। ଏ ବା, କାଁ ଶାପ ଦେଲେ? ଶୁନ କହୁଛେ ଗୋ ମାମୁଁ। କହ ତ। ଆ ଦିନେ କୃଷ୍ଣ ସଙ୍ଗେ ପ୍ରୀତି କଲି ସଙ୍ଗେ, ହୋ ପ୍ରୀତି କଲି ରଙ୍ଗେ। ଦିନେ କୃଷ୍ଣ ସଙ୍ଗେ ପ୍ରୀତି କଲି ସଙ୍ଗେ, ହୋ ପ୍ରୀତି କଲି ରଙ୍ଗେ। ରାଧା ଦେଖି ମତେ ଶାପ ଦେଲେ ରାଗେ, ହୋ ଶାପ ଦେଲେ ରାଗେ। ଆରେ ବହି ଗଲି ନଦୀ ରୂପେ ସତର, ବହି ଗଲି ନଦୀ ରୂପେ ସତର। ହେ ମାମୁଁ ଶୁଣ ଏଥର, ହେ ମାମୁଁ ଶୁଣ ଏଥର। ଆର୍ କେତେ ପଚାରୁଛ ଥର କେ ଥର, କେତେ ପଚାରୁଛ ଥର କେ ଥର ଗୋ। ହେ ମାମୁଁ ଶୁଣ ଏଥର, ହେ ମାମୁଁ ଶୁଣ ଏଥର। ପ୍ରାପ୍ୟ ଦେଇଦେଲେ। ଆଚ୍ଛା। ମୁଇଁ ବିରଜା ନଦୀ ସ୍ୱରୂପେ ମୁଇଁ ବୁହି ଗଲି ଗୋ ପିଲା। ବିରଜା ନଦୀ ସ୍ୱରୂପେ? ହଏ ଗୋ ପିଲା। ମା ଗୋ। ହେଲେ କାଁ କରମି ବୋଇଲି। ହଁ। ଆର୍ ମୋର୍ ମନ ଫାଟି ଗଲା ଗୋ ପିଲା। ଫଟେଇ ଦେଲୁ। ମୋର୍ ମନ ଉଣା କରି ଦେଲେ ଥିରି। ହଁ। ହେଲେ କୃଷ୍ଣ କାଁ ବୋଲି ଫିର କହିଲେ ଜାନଛ କାଁ? କାଁ ବୋଇଲେ? ଆର୍ କୃଷ୍ଣ ପୁଣି ମତେ ଆଦରେ କହିଲେ ହୋ, ଆଦରେ କହିଲେ।